ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇହାଦେ ଟାଇମ୍ ହଉଛେ ସନ୍ଧ୍ୟା 6 ବାଜିଲାନ। ତ ଏଇଟା ମୁଇଁ ଉଠି ଉଠା କରି ଏଇଟା ମୋର୍ ସବୁ କାମ୍ ଧାମ୍ ସରିଯାଇଛେ। ଉପର ବେଲେ ତ କିଛି କାମ୍ ହିଁ ନାଇନ। ବାକି ଇହାଦେ ଚା ପାଏନ୍ ତ ନାଇଁ ବନେଇ, ବାକି ମାୟା ମାଇ ଟିକେ ପିଇ କରି ଏଇଟା ଚାଲିଛେ। ମାନେ ବିରି ଚାଉଲ୍ ଟିକେ ବତରେଇ ଦେଇଛେଁ, ଇହାଦେ ବାଟ୍ମି ସକାଲ ଟିଫିନ୍ ଲାଗି ବୋଲିକରି। ଆର୍ ସକାଲୁ ଇଟିଲି ବନାମି କି ସିଝା ପିଠା ବନାମି, ଆପଣଙ୍କୁ ମୁଇଁ ଭିଡିଓରେ ଦେଖାମି। ତ ଇହାଦେ ଯେନ୍ ସକାଲର ଶୁଖା ଭାତ୍ ଥିଲା ନିକେ, ମାଛ ମୁଛି ସବୁ ଅଛେ, ସେଥିର୍ ଲାଗି ବୋଲିକରି ମୁଇଁ ରୁଟି ନାଇଁ ବନେଇନ ବୋଲିକରି ଭାବିଛେଁ। ଯଦି ନାଇଁ ଖାଉଁ ବୋଲବେ ତ ରୁଟି ବନାମି, ନାଇଁ ହେଲେ ଭାତ୍କେ ମୁଇଁ ଫୁଟେଇ ଦେଇଛେଁ। ତ ପଖାଲ୍ କରିଦେମି, ଆଉ ମାଛ ଭଜା, ଚିଙ୍ଗୁଡ଼ି ବରି ସବୁ ତ ଅଛେ, ତ ଚଲେଇଦେମା। ଆଉ ଖରା ମାସେ ନିକେ ପଖାଲ୍ ଟିକେ ଭଲ୍ ଲାଗ୍ସି, ସେଥିର୍ ଲାଗି ବୋଲିକରି ରୁଟି କମ୍ ବନାସି। ତ ରୁଟି ତ ଖାଉଛନ୍, ତାହେଲେ ଦେଖାଯାଉ କେତେ ଦିନ ତ ଖାଇବେ ଯିବି। ଇନ ମୁଇଁ ନିକେ ଇଟା ବିରି ଚାଉଲ୍ଟା ବତୁରେଇ ଦେଇଛେଁ 12 ବଜେନୁ। ଆଉ ଚାଉଲ୍ ନିକେ ମୁଇଁ, ମାନେ ଯଦି 2 ଡବା ଦେମି, ବିରି ଡବେ ଦେସି, ମାନେ ଯେତ୍କି ଚାଉଲ୍କେ ତାର୍ ଅଧା ବିରି ଦେଲେ ପିଠାଟା ବହୁତ ବଢ଼ିଆ ସଫ୍ଟ ହେସି। ତ ଇଟା ମୁଇଁ ବାଟି କରି ଇନ ଇହାଦେ ରଖିଦେଇଥିମି। ଆଉ ରାତିରେ ନିକେ ବିରି ଚାଉଲ୍ଟା ବାଟି କରି ବାହାରେ ରଖିଦେଲେ ପିଠାଟା ମାନେ ଭଲ୍ ଭାବେ ଫୁଲ୍ସି, କି ଇଟଲି ବି ବନାଲେ ବଢ଼ିଆ ସଫ୍ଟ ହେସି। ତ ମୁଇଁ ଇଟା ବାଟି କରି ଅଧା ଫ୍ରିଜରେ ରଖିଦେମି ଆଉ ଅଧା ବାହାରେ ରଖିଦେମି। ଯଦି ବେଶୀ ଖଟା ଲାଗ୍ବା ନିକେ, ଖରା ଦିନ ହେଲାନ, ତ ଫ୍ରିଜରଟା 2-4 ଚାମଚ ମିଶେଇ ଦେମି ବୋଲିକରି ଭାବୁଛେଁ। ଆଉ ଇଟା ପ୍ରୀତି ବତୁରେଇଛେ କର୍ନଫ୍ଲେକ୍ସ, ତ ଇଟା ମୁଇଁ ଚାମଚେ ଖାଇ ଦେଖୁଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଜୟ ଜଗନ୍ନାଥ। ଆଜି ହଉଛେ ଶନିବାର, ଆଉ ଇଟା ହଉଛେ ସକାଲର ଭିଡିଓ। ଆଉ ଆଜି ନିକେ ଟିକେ ଉଠବାର୍ ଲାଗି ଡେରି ହେଇଗଲା, ତ ଇଟା ବୋଧେ 6:30, 7 ବାଜିଥିଲା ନ ସବୁ କାମ୍ ସାରି କରି, ମାନେ ଟିଫିନ୍ ବନାବାର୍ ଲାଗି। ତ ମୁଇଁ ଆଜି ନିକେ ସିଝା ପିଠା ବନାମି, ସେଥିର୍ ଲାଗି ବୋଲିକରି ଆଗେ ମାନେ ଟିଫିନ୍ଟା ବନେଇ ଦେସି ଆଉ ପଛେ ଗଧା ପଧା କର୍ମି। ଆଉ ଆଜି ନିକେ ଘର୍ ଟିକେ ବି ପୁଛାପୁଛି କରବାର୍ ଅଛି, ସେଥିର୍ ଲାଗି ବୋଲିକରି। ତ ଇନ ମୁଇଁ ଇଟା ପିଠଉ ଯେନ୍ ରାତିରେ ରଖିଥିଲି ନିକେ ବାସି ପିଠଉ, ତ ଅଧା ମୁଇଁ ଫ୍ରିଜରେ ରଖିଦେଇଛେଁ, ଅଧା ବାହାରେ ରଖିଥିଲି। ଆଉ ଦେଖିଲି ବେଶୀ ଖଟା ବି ନାଇଁ ହୁଏ, ସେଥିର୍ ଲାଗି ବୋଲିକରି ମୁଇଁ ଆଉ ଫ୍ରିଜରଟା ନାଇଁ ମିଶେଇବି। ତ ଭଲ୍ ଭାବେ ଦେଖୁନ୍ କେତେ ସୁନ୍ଦର ଭାବେ ଫୁଲି ଯାଇଛେ ବି ପିଠଉଟା। ଆଉ ପିଠଉରେ ନିକେ ମୁଇଁ ରାତିରେ ଟିକେ ସୋଢ଼ା ଆଉ ନୁନ୍ ଦେଇକରି ମାନେ ଫେଣ୍ଟିକରି ରଖିଦେଇଥିଲି। ତ ସକାଲୁ ପୁରା ସ୍ପଞ୍ଜ ଲେଖେ ପୁରା ଫୁଲି ଯାଇଛେ। ଆଉ ସେଥିରେ ନିକେ ମୁଇଁ ଦେଇଛେଁ ଟିକେ ମାନେ ତେଲରେ ଟିକେ ସୁର୍ଷୋ ଆଉ ଜିରା ଫୁଟେଇ କରି, ପିଠଉରେ ମାନେ ଗୁଲେଇ ଦେଇଛେଁ, ଯେନ୍ଟା କି ପିଠା ମାନେ ସିଝଲା ପିଠାରେ ସେଟା ଗୁଟେ ଗୁଟେ ଚାବିଲେ ଭଲ୍ ଲାଗ୍ବା ବୋଲିକରି। ଆଉ ଏଇଟା ଗୁଟେ ମାନେ ଥାଲି ବି ନେଇ ପାରବେ ଏଇଟା, ହଁ, ଥାଲି ଟାଇପ୍ର ଟିକେ ସେ କେକ୍ ଟିନ୍ ଏ, କେକ୍ ବନାବାରଟା। ତ ସେଥିରେ ମୁଇଁ ତେଲ୍ ଟିକେ ଦେଇ ଦେଇଛେଁ, ଆଉ ତାର୍ ଉପରେ ସବୁ ପିଠଉକେ ଦେଇ ଦେଇଛେଁ। ଆଉ ଗ୍ୟାସ୍ରେ ମୁଇଁ ପ୍ୟାନ୍ଟା ବସେଇ ଦେଇଥିଲି, ଆଉ ଢକନ୍ଟା ଲଗେଇ ଦେଇଥିଲି, ଢକନ୍ ମାନେ ସେ ଜାଲିଟା। ତ ପ୍ୟାନ୍ ଗରମ୍ ହେଇଗଲାନ, ଆଉ ପ୍ୟାନ୍ ଫୁଟିଲେ ଯାଇକି ଇଟା ଦେବେ, ନେଲେ ମାନେ ଫୁଲି ନାଇଁ ପାରେ। ତ ପ୍ୟାନ୍ ଫୁଟି ଯାଇଛେ, ତାପରେ ଜାଲି ଦେଇକରି ତାର୍ ଉପରେ ମୁଇଁ ଇନ ଦେଇ ଦେଇଛେଁ ଏ ମୋର୍ ଥାଲିକେ, ଯେନ୍ ପିଠଉ ଥାଲି। ଆଉ ପିଠଉର ଉପରେ ନିକେ ଇନ ଶୁଖା ମିର୍ଚା ଟିକେ ମୁଇଁ କାଟି କରି ଦେଇ ଦେଇଛେଁ, ଆଉ ଧନିଆ ପତର୍ ଥିଲେ ବି ଦେବେ, ମୋର୍ ଧନିଆ ପତର୍ ନାଇନ ତ ନାଇଁ ଦେଇ। ତ ସେଟା ସୁନ୍ଦର୍ ଲାଗ୍ସି ଆଉ ଖାଏବାର୍ ଲାଗି ବି ଭଲ୍ ଲାଗ୍ସି। ଆଉ ଇନ ନିକେ, ଆପଣମାନେ ଯଦି ଚାହେଁବେ ଚିନି କି ଗୁଡ଼୍ ପକେଇକରି ମିଠା ପିଠା ବି କରିପାରବେ, ନଡ଼ିଆ ବି ଦେଇପାରବେ, ମାନେ ଯେନ୍ ହିସାବ୍ ସେ କରବେ ସେନ୍ତା ବି ଟେଷ୍ଟ ଲାଗ୍ବା। ତ ମୁଇଁ ଇନ ନୁନିଆ ପିଠା ଆଜି କରିଛେଁ। ଆଉ ପିଠା ସିଝାଲା ବେଲ୍କେ ନିକେ ସବୁବେଲେ ମାନେ ଗ୍ୟାସ୍କେ ହାଇ ଫ୍ଲେମ୍ କରବେ, ତ ପାଏନ୍ ଯେତ୍କି ଫୁଟ୍ବା ନିକେ ଭଲ୍ ଭାବେ ହେନ୍ତା ସିଝିବା। ତ ଇଟା ମୁଇଁ ବାଏର୍କେ ଆସିଛେଁ ମେଡସିଙ୍ଗା ପତର୍ ନେଇ। ତ ଇଟା ନାନୀ ତୁଲୁଛନ୍ କର୍ଲା ଇନ। ଆଉ ମେଡସିଙ୍ଗା ପତର୍ ନିକେ ମାନେ ଫ୍ରେଶଟା ଯଦି ପରଝିବେ ବହୁତ ବଢ଼ିଆ ବାସ୍ନା ହେସି। ଆଉ ମୁଇଁ ହେଥିର୍ ଲାଗି ବୋଲିକରି ଘରେ ବିଲକୁଲ୍ ଆନିକରି ନାଇଁ ରଖେଁ, କାଏଁ ହେଲେ କି ଘରେ ଅଛି ଗଛ୍ ମାନେ, ସେଥିର୍ ଲାଗି ବୋଲିକରି। ଆଉ ଇନ ମୁଇଁ ବନଉଛେଁ ଚଟନି। ଆଉ ଚଟନିରେ ନେଇଛେଁ ମୁଇଁ ନଡ଼ିଆ, ମାନେ ଗୁଟେ ନଡ଼ିଆରୁ ଟିକେ କମ୍, ତାପରେ ଟିକେ ମୁଗଫଲି ମଞ୍ଜି ନେଇଛେଁ ଭାଜି କରି, ଚନା ଡାଏଲ୍ ନେଇଛେଁ, ତାପରେ ଇନ ଟିକେ ତେତେଲ୍ ଆଉ ମିର୍ଚା ଯେ ଯେତ୍କି ଖାଏବେ ରାଗ୍ ଅନୁସାରେ, ମୁଇଁ ଦୁଇଟା ନେଇଛେଁ। ତାପରେ ନୁନ୍ ଦେଇ ଦେଇଛେଁ, ଟିକେ ଚିନି ଦେଇ ଦେଇଛେଁ, ଇନ ଟିକେ ଅଧା ଚାମଚ ଜିରା ଦେଇ ଦେଇଛେଁ। ତାପରେ ଇନ ଯଦି ଧନିଆ ପତର୍ ଥିବା, ଧନିଆ ପତର୍ ଦେଇଦେବେ। ତ ପାଏନ୍ ଦେଇକରି ଏଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଏନ୍ତା ଚଟନି ବନାବେ ନିକେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି, ଥରେ ବନେଇ କରି ଦେଖିବେ। ତ ଇନ ରେଡି ହେଇଗଲା ମୋର୍ ଚଟନିଟା। ତାପରେ ଇନ ଆମେ ଚଟନିକେ ପରଝି ଦେମା। ଆଉ ମୁଇଁ ନିକେ ଆଜି ପାନିଆ ନାଇଁ କରି, ଏନ୍ତା ମୋଟା ହିଁ ଥିଲା ମୋର୍ ଚଟନିଟା। ତ କଡ଼େଇ ବସେଇ ଦେଇଛେଁ, କଡ଼େଇରେ ତେଲ୍ ଦେଇ ଦେଇଛେଁ, ତାପରେ ସୁର୍ଷୋ ଆଉ ଜିରା ଦେଇ ଦେଇଛେଁ। ତାପରେ ଇନ ଦେଇଦେମା ଟିକେ ଶୁଖା ମିର୍ଚା, ମୁଇଁ ଦୁଇଟା ଶୁଖା ମିର୍ଚା ନେଇଛେଁ। ତାପରେ ଟିକେ ମେଡସିଙ୍ଗା ପତର୍, ମେଡସିଙ୍ଗା ପତର୍ ନିକେ ଟିକେ ବନେ ଟିକେ ନେଇଛେଁ, ମାନେ ତିନି ଚାର୍ ଡାଲ୍। ତାପରେ ମୁଇଁ ଲାଷ୍ଟକେ ନିକେ ଦେଇଛେଁ ଟିକେ ମାନେ ହିଙ୍ଗୁ, ଆଉ ହିଙ୍ଗୁ ଟିକେ ପରଝିବେ, ଚଟନି ମାନେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ଏଇଟା ସବୁ ଫୁଟଲା ପରେ ଏଇଟା ଚଟନିରେ ମୁଇଁ ଦେଇଦେଇଛେଁ, ଆଉ ଇନ ସବୁ ମିକ୍ସ କରିଦେଇଛେଁ। ତାପରେ ଇନ ପିଠା ବି ହେଇଗଲାନ, ତ ପିଠା ମୁଇଁ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ। ପିଠାକେ ନିକେ ଗରମ ଥିଲେ ବିଲକୁଲ ବି ନାଇଁ ଖୋଲବେ, ମାନେ ଭାଙ୍ଗି ଯାଏସି ପିଠାଟା, ଖଣ ଖଣ ହେଇଯାଏସି। ତ ଇନ ମୁଇଁ ଥଣ୍ଡା ହେବାର୍କେ ଛାଡ଼ି ଦେଇଛେଁ 15-20 ମିନିଟ୍। ତାପରେ ଥଣ୍ଡା ହେଲା ପରେ ତାପରେ ଏଇଟା କାଢ଼ିଦେମା ଆମେ ଆଉ ଗୁଟେ ପ୍ଲେଟ୍କେ ନେଇକରି। ଆଉ ପିଠା ଦେଖିପାରୁଥିବେ, ଥଣ୍ଡା ହେଲା ପରେ ମାନେ ସାଇଡ଼୍ ସାଇଡ଼୍ ପୁରା ଛାଡ଼ି ଦେଇଛେ। ତଥାପି ନିକେ ଟିକେ ଚକୁରେ ସାଇଡ଼୍ ସାଇଡ଼୍କେ ଆମେ ମାନେ କାଢ଼ିଦେମା ଏନ୍ତା କରି ଟିକେ। ତାପରେ ଆଉ ଗୁଟେ ପ୍ଲେଟ୍କେ ନେଇକରି ଇନ କାଢ଼ିଦେମା। ତ ଦେଖୁନ୍, କି ସୁନ୍ଦର ଭାବେ ଖୁଲି ଯାଇଛେ ଆଉ ବହୁତ ହି ବଢ଼ିଆ ହେଇଥିଲା ପିଠାଟା, ପୁରା କେକ୍ ଲେଖେନ୍। ଆଉ ସୁରସୋ ଆଉ ଜିରା ବି ଯେନ୍ ମାନେ ଦେଇଥିଲି ନିକେ, ଦେଖୁନ୍, ପୁରା ଜଣା ପଡୁଛେ। ଆଉ ବହୁତ ବଢ଼ିଆ ଟେଷ୍ଟ ବି ହେଇଥିଲା। ଆଉ ଦେହର୍ ଲାଗି ବି ନିକେ ବହୁତ ହି ଭଲ୍ ଏ ସିଝା ପିଠାଟା, ବିଲକୁଲ ତେଲ୍ ବି ଦରକାର ନି କରବାର୍ କିଛି ନି। ଆଉ ମୁଇଁ ଇନ ଦେଖେଇ ଦଉଛେଁ, ଗୁଟେ ଭାଙ୍ଗି କରି ବି ଦେଖେଇ ଦଉଛେଁ। ଦେଖୁନ୍, କେତେ ମାନେ ପୁରା ସ୍ପଞ୍ଜ ଲେଖେଁ ହେଇଛେ, ପୁରା ସେ ଯେନ୍ ଆମର ବ୍ରେଡ୍ କେକ୍ ନିକେ ହେନ୍ତା ଟାଇପ୍ର। ତ ଥରେ ବନେଇ ଦେଖିବେ, ଖାଇ ଦେଖିବେ ଆଉ ମତେ କମେଣ୍ଟ କରିବେ କେନ୍ତା ଲାଗଲା ପିଠା ଯେ। ତାପରେ ଇନ ଟିଫିନ୍ଟା ମୁଇଁ ବନେଇଦେଲି, କେହି ତ ନିହେ ଖାନ୍ ତେଲ୍। ତାପରେ ଇନ ମୁଇଁ ପୁଛାପୁଛି କରୁଛେଁ, ଘର୍ ଟିକେ ପୁଛା ଲଗେଇ ଦଉଛେଁ। ଝାଡ଼ୁ ଝୁଡ଼ା ତ ଆଗରୁ ସବୁ କରିଦେଇଛେଁ, ବାକି ଇହାଦେ ଘର୍ ଘୁରା ଟିକେ ପୁଛିଦେମି, ତାପରେ ଗଧା ପଧା କରମି। ଆଉ ବାକି ନିକେ ଟିକେ ଛିଟିଆ ମିଟିଆ କାମ୍ ବି ଥିସି, ଆଉ ଯେତ୍କି ମାନେ ବାସନ ପତର ବି ଯେତ୍କି ବି ଅଛେ ନିକେ ସବୁ ମଜା ଘଷା କରିଦେମି, ତାପରେ ସବୁ କାମ୍ ସାରି କରି ମୁଇଁ ଗାଧମି। ଆଉ ସକାଲୁ ଗାଧବାର ଅଭ୍ୟାସ ଅଛେ ନିକେ, ମାନେ ଟିକେ ଡେରି ହେଇଗଲେ ବି ଭଲ୍ ନି ଲାଗେ। ବାକି କାଁ କରବେ, ଦିନେ ଦିନେ ମାନେ ଏନ୍ତା ଭିଡ଼୍ ଭାଡ଼୍ କାମ୍ ପଡ଼୍ସି ଯେ ବି ନିକେ 9-10 ବି ବାଜି ଯାଏସି ଗାଧବାର୍ ଲାଗି ବୋଲିକରି। ଆଉ କେତେଟା କାମ୍ ଅଛେ ସେଟା ଗାଧି କରି ନିକେ କରି ବି ନି ହୁଏ, ତ ଗାଧବାର୍ ଆଗରୁ ସବୁ କରବାର୍କେ ପଡ଼୍ସି। ଆଉ ଇହାଦେ ନିକେ ଖରା ଦିନ ଲାଗି ଖରା ବି ବହୁତଟେ କରି ବସଲାନ, ଆଉ ଏତେ ଗରମ ଲାଗୁଛେ ବି ନାଇଁ କହନ। ମାନେ ସକାଲୁ ସକାଲୁ ଗରମଟା ଜଣା ପଡ଼ିଯାଉଛେ। ଏଟା ହଉଛେ ଡେଲି ରୁଟିନ୍। ଆଉ ଘର୍ ନିକେ ମୁଇଁ ମାନେ ସବୁଦିନ ପୁଛା ନାଇଁ ଲଗେଁ, 2 ଦିନେ 4 ଦିନେ ଏନ୍ତା ଦିନେ ଲଗାସି। ତ ଇନ ମୋର୍ ସବୁ କାମ୍ ଧାମ୍ ସାରିକରି ଗଧା ପଧା ବି ସରିଗଲା। ତାପରେ ଏଇଟା ମୁଇଁ କାଢୁଛେଁ ଟିଫିନ୍, ଆଉ ଟିଫିନ୍ ବି କେହି ନିହେ ଖାନ୍ତେ, 9:30 ବାଜିଗଲାନ। ତ ଇନ ଏକା ସାଙ୍ଗେ ସମସ୍ତେ ଖାଇଦେମୁ, ତାପରେ ରନ୍ଧା ବଢ଼ା ଆରମ୍ଭ କର୍ମା। ଆଉ ପିଠାଟା ବି ଦେଖୁନ୍ ବହୁତ ହି ବଢ଼ିଆ ହେଇଛେ, ଆଉ ଚଟନି ବି ନିକେ ବହୁତ ବଢ଼ିଆ ଟେଷ୍ଟ ଲାଗୁଥିଲା। ଆଉ ମୁଇଁ ବନଉଛେଁ ବୋଲିକରି ନାଇଁ କହେବାର୍, ଆପଣମାନେ ବନେଇକରି ଖାଇ ଦେଖିବେ, ତାପରେ କହେବେ। ଆଉ ଏଥର ଖରା ଦିନେ ନିକେ ମାନେ ଏନ୍ତା ସିଝା ସୁଝି ଜିନିଷ୍ ଭଲ୍ ଲାଗ୍ବା, ତେଲିଆ ତୁଲି ତ ଭଲ୍ ନାଇଁ ଲାଗେ। କି ଦହିବରା ହେଲା, କି ଏନ୍ତା ସିଝା ପିଠା ହେଲା, କି ଇଟଲି ହେଲା, ଇ ଜିନିଷ୍ ମାନେ ଇହାଦେ ଭଲ୍ ଲାଗ୍ବା, କି ପଖାଲ୍ ପୁଖଲି। ତ ଏଇଟା ଥିଲା ଆଜିର ଆମର ଜଲଖିଆ। ତାପରେ ଏଇଟା ମୁଇଁ ବାଛୁଛେଁ ଶାଗ୍। ଇ ଶାଗ୍ଟା ନିକେ କାଲି ଆନିଥିଲି, କାଲି ନାଇଁ ରାନ୍ଧବାର୍ ଲାଗି ଫ୍ରିଜରେ ରଖିଦେଇଥିଲି। ଆଉ ଏଇଟା ବାଛୁଛେଁ, ଏଇଟା ହଉଛେ ଖଡ଼ା ଶାଗ୍। ଆଉ ଆମର୍ ସହର୍ ଜାଗାରେ କାଁ କରବେ, ଖଡ଼ା ଶାଗ୍ ମାନେ ଡାଲ୍ ବହୁତଟେ ଦେସନ୍। ତ ମାନେ ଯେତି ଶାଗ୍ ନାଇଁ ବାହାରେ ନିକେ, ଡାଲ୍ ହେତି ବାହାରସି। ତାପରେ ମୁଇଁ ଆଜି ରନ୍ଧାବଢ଼ା ରେସିପି ବି କିଛି ନାଇଁ ଦେଇନ। ଏଇଟା ହଉଛେ 3 ବଜେର ଭିଡିଓ। ମୁଇଁ ଇନ ଲଗଉଛେଁ, ତେଲ୍ ଟିକେ ଲଗଉଛେଁ। ଆଉ ବହୁତ ଦିନ ମୁଇଁ ତେଲ୍ ତୁଲା ଟିକେ ନାଇଁ ଲଗେଇଥାଇ, ତ ଆଜି ଟିକେ ଉସ୍ତାର୍ ମିଲଲା, ସେଥିର୍ଲାଗି ବୋଲିକରି ଏଇଟା ଲଗଉଛେଁ ତେଲ୍। ଉସ୍ତାର୍ ତ ସବୁବେଲେ ମିଲୁଛେ, ବାକି ମତେ ତେଲ୍ ଲଗାବାର୍କେ ବହୁତ ମାନେ କଧରା ଲାଗ୍ସି, ସେଥିର୍ଲାଗି ବୋଲିକରି ମୁଇଁ ବହୁତ ଦିନେ ଥରେ ତେଲ୍ ଲଗାସି। ଆଉ ଯେତେବେଲେ ମୁଡ଼୍ ମୁଡ଼ା ଟିକେ ଦୁଖେଇ ବସ୍ବା ନିକେ, ସେତେବେଲେ ତେଲ୍ ଲଗାବାର୍କେ ମାନେ ସୁର୍ ହେସି, ନାଇଁ ହେଲେ ହେନ୍ତା ହିଁ କୁଣେଇ କୁଣା ହଉଥିମି। ତାପରେ ଇଟା ମୁଇଁ ତେତେଲ୍ ଶୁଖେଇଥିଲି, ତେତେଲ୍ ଇଟା ମାନେ ମଞ୍ଜି କାଢୁଛେଁ। ଇନ ତେତେଲ୍ ଆଚାର୍ ଟିକେ କର୍ମି, ଆଉ ଯେବେ ବି ତେତେଲ୍ ଆଚାର୍ କର୍ମି ନିକେ ଆପଣମାନଙ୍କୁ ରେସିପି ଦେମି। ତ ଇଟା ମୁଇଁ 2 କେଜି ତେତେଲ୍ ଆନିଥିଲି, ହେଲେ କାଁ କରବେ, ବାହାରେ ଶୁଖେଇଥିଲି, ସବୁ ଗାଏ ଖାଇଦେଇଛେ। କେଜେ, ହଁ, କେଜେ ହେବା, କେଜେ ଖାଇଦେଇଛେ, କେଜେ ହେବା। ତ ଇଟା ଉପରେ ଶୁଖେଇଥିଲି, ଆନିକରି ଇଟା ମଞ୍ଜିକେ ବାହାର କରୁଛେଁ। ଆଉ ତେତେଲ୍ ମଞ୍ଜି ବାହାର କରାବାର୍ ନିକେ ବଢ଼େ ମୁସ୍କିଲ୍ ଏ, ବିତବିତିଆ କାମ୍ ଏ, ବାକି କରବାର୍କେ ହିଁ ପଡ଼ବା। ଆଉ ଇଟା ହଉଛେ ଆମର୍ ଆମ୍ ଗଛ୍। ଆମ୍ ଗଛ୍ରେ ନିକେ ମାନେ ବହୁତଟେ ବଉଲ୍ ହେଇଥିଲା, ପୁରା ପେକ୍, ସବୁ ବଉଲ୍ ବି ଝଡ଼ିଗଲା। ତାପରେ ଯେତ୍କି କଷି ନିକେ ସବୁ ଆମ୍ କଷି ବି ଝଡ଼ିଗଲା। ଆଉ ଯେନ୍ 30-40ଟା ଆମ୍ ଅଛେ ନିକେ, କେନ୍ତା ମାନେ ଆମ୍ ଫଲବା ବୋଲିକରି ଆମେ ଗଲା ବର୍ଷନୁ ଟାକିଛୁଁ ଯେ କେନ୍ତା ମାନେ ମିଠା ଆମ୍ ହେବା କି ଖଟା ଆମ୍ କି ମାନେ କେନ୍ତା ତାର୍ କେଡ଼େ କେଡ଼େ ଆମ୍ ହେବା ବୋଲିକରି ବିଲକୁଲ ଜଣା ବି ନାଇଁ ପଡ଼ବାର୍। ଆଉ ଏଥର ବି ନିକେ ସବୁ ଆମ୍ ମାନେ ହଲଦିଆ ହେଇକରି ଝଡ଼ି ଯାଉଛେ, ଗୁଟେ ଅଧେ ଠରିବା କି ନି ଯେ କିଏ ଜାନେ। ଇଟା ଥିଲା ଆଜିର ବ୍ଲଗ୍। ଆପଣମାନଙ୍କୁ ଯଦି ଭିଡିଓ ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।